ହ୍ୟାଲୋ, ଦେଖ, ଆଜି ଆମେ କିର୍ଚଫ୍ସ ଲ ପଢ଼ମା, ହେଲା। ଇଲେକ୍ଟ୍ରିକାଲ ସର୍କିଟ୍ ମାନକୁ ସଲଭ କରବାର ଲାଗି କିର୍ଚଫ୍ସ ଲଟା ଭେରି ଇମ୍ପୋର୍ଟାଣ୍ଟ। ଆଉ କିର୍ଚଫ୍ସ ଲ ଲଙ୍ଗ କ୍ୱେଶ୍ଚନ୍ ବି ଆଏସି, +2 CHSE ହଉ କି CBSE ହଉ, ଦୁଇଥି, ହେଲା। ଲେଖ ବଲବା, ଲଟା ଏଜ୍ it is ଲେଖବାକେ ପଡ଼ବା। ଲକେ ତୁମେ କିଛି ଚେଞ୍ଜେସ୍ କରବନି, ଯାହା ଷ୍ଟେଟମେଣ୍ଟ ଥିବା ପୁରା ଏଜ୍ it is ତାହାକେ ଲେଖବ। ଏଟା ଟିକେ ଯତେ କ୍ଲୋଜ୍ କରିଦେବ, ଟିକେ ସାଉଣ୍ଡ ଆସୁଛି। କିର୍ଚଫ୍ସ ଲ, ହେଡ଼ିଂ ପକାଅ ସମସ୍ତେ। କିର୍ଚଫ୍ସ ଲ। ନାଇଁ, କିର୍ଚଫ୍ସ ଲ। ହେଲା, କିର୍ଚଫ୍ସ ଲ ଆକ୍ଚୁଆଲି ଦୁଇଟା ଲ ଅଛି, ଗୁଟେକେ କହେସନ୍ କରେଣ୍ଟ ଲ ଆଉ ଗୁଟେକେ କହେସନ୍ ଭୋଲ୍ଟେଜ ଲ, ହେଲା। ଆକ୍ଚୁଆଲି ଏଟା ଦୁଇଟା ଲ ଅଛି, KFL ଲେଖ୍ସି ମୁଇଁ ତାହାକେ ସର୍ଟରେ। KFL ମାନେ କାଣା କହ ତ? କିର୍ଚଫ୍ସ ଫାର୍ଷ୍ଟ ଲ, କିର୍ଚଫ୍ସ ଫାର୍ଷ୍ଟ ଲ। ସେନ୍ତା କିର୍ଚଫ୍ସ ଫାର୍ଷ୍ଟ ଲକେ ବି ଆଉ ବି କାଣା କହେସନ୍ ବୋଲି କହିଲି? କିର୍ଚଫ୍ସ କରେଣ୍ଟ ଲ ବି କହେସନ୍, KCL, କିର୍ଚଫ୍ସ କରେଣ୍ଟ ଲ। ଆଉ ଗୁଟେ ନାଁ ବି ଅଛି, କିର୍ଚଫ୍ସ ଜଙ୍କସନ୍ ଲ। କେତେ ନାଁ ଜାଣିଛ ତ? ତିନିଟା ନାଁ ଅଛି, ମାନେ KFL, KCL, KJL। ହେଲା, KFL, KCL ଆଉ କାଣା? KGL, KJL। KGF ନିସି, KJL। ବୁଝିହେଲା କି ନି ବୁଝିହେଲା? ଫୁଲ୍ ଫର୍ମ ମାନେ ଜାନି ପାରଲ? କାଣା କାଣା କହ ତ ଶୁନମା। Kirchhoff first law, Kirchhoff current law, Kirchhoff junction law. Very good. ହେଲା, ସମସ୍ତଙ୍କର କ୍ଲିୟର? ସେନ୍ତା ଆମର ଯେନ୍ କିର୍ଚଫ୍ସର ଆର ଲକେ କାଣା କାଣା କହେମା ବୋଲି ଭାବୁଛ? ଏଟା ହଉଛେ ଫାର୍ଷ୍ଟ। KSL। KSL ଲେଖାଯିବା, କିର୍ଚଫ୍ସ କାଏଁ ଲ? ସେକେଣ୍ଡ ଲ। ଠିକ୍ ଅଛେ, ତାରପରେ ମୁଇଁ ଲେଖମି KVL। KVL। କାଣା ଲେଖମା? Kirchhoff voltage law, voltage law, volt law, voltage law. ଆଉ ଏଟା କାଣା ଲେଖମା? କିର୍ଚଫ୍ସ ଲୁପ୍ ଲ। କାଏଁ ଲ? ଲୁପ୍। ଲୁପ୍ ମାନେ କ୍ଲୋଜ୍ଡ ନେଟୱାର୍କକେ ଆମେ କାଣା କହେସୁଁ? ଲୁପ୍ କହେସୁଁ। ହେଲା? କ୍ଲୋଜ୍ ଟାକେ ଆମେ କାଣା କହେସୁଁ? ଲୁପ୍ କହେସୁଁ, ଲୁପ୍। ଆଉ ଏଟା ହଉଛେ ଜଙ୍କସନ୍। କିନ୍ତୁ ଫେମସଟା କେନ୍ଟା କହ ତ? ଫେମସ ବେଶୀ କରି ଏଟା KCL ବୋଲସନ୍, ଏଟା କାଣା ବୋଲସନ୍? KVL। First ଲଟା ହେଲା KCL, second ଲଟା ହେଲା KVL। ଏଟା ବାକିଟା ଏନ୍ତା ୟୁଜ୍ କରସନ୍ ନର୍ମାଲ, ଜାନି। ତ KCL ଆମେ ପଢ଼ମା, ଫାର୍ଷ୍ଟ ଲ, କିର୍ଚଫ୍ସ କରେଣ୍ଟ ଲ ପଢ଼ମା। ବହୁତ ଇଜିଟା ଏଟା, ଏଥିରେ ବେଶୀ ଟେନସନ୍ ନେବାର ନାଇଁ, ବହୁତ ଇଜିଟା। ଦେଖ, ତ ପହଲା ଆମେ ଷ୍ଟେଟମେଣ୍ଟ ଲିଖିଦେମା କି ପହଲା ବୁଝେଇଦେମା? ପହଲା ଷ୍ଟେଟମେଣ୍ଟ ଲିଖିଦେମା, ଲିଖିଦିଅ। The algebraic sum of all current meeting at a point is equal to କାଣା ହେବା? 0। The algebraic sum of all current meeting at a point is equal to 0. ଯଦି ତାକେ ମ୍ୟାଥମେଟିକାଲି ଜଣେ ଲେଖବାର୍ ଲାଗି ଚାହେଁବା, ଜଣେ ଯଦି ମ୍ୟାଥମେଟିକାଲି ଲେଖବାର୍ ଲାଗି ଚାହେଁବା, summation of I is equal to କାଣା ଲେଖବା? 0 ଲେଖବା। ସમેସନ୍ କହୁଛନ୍, ସିଗ୍ମା ହଉଛେ summation. Summation of I equal to କାଣା ହେବା? 0। ତାପରେ ତମକୁ ମୁଇଁ ବୁଝାବାର ଲାଗି ଚେଷ୍ଟା କରୁଛେ। ବାକି ଇନ ଫେର୍ ସାଇନ୍ କନଭେନସନ୍ ପଢ଼ବାକେ ପଡ଼ବା। ତମେ ନିଜେ କହ ଯେ ଗୁଟେ ଜିନିଷକେ ମିଶାମା, ମିଶାଲେ 0 ହଉଛେ, ବୋଇଲେ ବାଧ୍ୟ କିଛି ଜିନିଷ ପଜିଟିଭ୍ ଥିବା ଆଉ କିଛି ଜିନିଷ କାଣା ଥିବା? ନେଗେଟିଭ୍। ନା, ସବୁ ପଜିଟିଭ୍ ଥିଲେ କେବେ 0 ହେଇପାରବା କେଁ? ପସିବଲ୍ କେଁ ଏଟା? ନାଇଁ ସେ। କିଛି ବାଧ୍ୟ ପଜିଟିଭ୍ ଥିବେ ଆଉ କିଛି କାଣା ଥିବେ? ନେଗେଟିଭ୍। ତ ଏଇ ହିସାବରେ ଯଦି ଆମେ ଯିମା ବେଲେ ଲ କହୁଛେ ଯେ ଗୁଟେ ପଏଣ୍ଟକେ ଯେତ୍କି କରେଣ୍ଟ ଆସୁଛନ୍, ଆସୁଥିବେ, ଫେର୍ ସେ ପଏଣ୍ଟରୁ କିଛି କରେଣ୍ଟ କାଣା ହଉଥିବେ? ଯାଉଥିବେ। ଯେନ୍ତା କି ସିଆଡ଼ୁ ମନେ କର କରେଣ୍ଟ ଆସ୍ଲା ଇଆଡ଼ୁ। ଇଆଡ଼ୁ ଏନ୍ତା ଗୁଟେ ପଏଣ୍ଟ, ଏଟା ଗୁଟେ ପଏଣ୍ଟ ହେ, ଏନ୍ତା ମନେ କର ରାସ୍ତା ଅଛି, ତାର୍ ମାନେ ଲାଗିଛି ରାସ୍ତା ବୋଇଲେ ପିଚୁ ରାସ୍ତା କାଣା ତାର୍ ଅଛି, ଇ ପଏଣ୍ଟର କନେକ୍ସନ୍ ଅଛି, 1, 2, 3, 4, 5ଟା ତାର୍ ଅଛି। ମନେ କର ଏଥିରେ I1 current ଆସୁଛି, ଏନକେ ଆସୁଛି କେତେ କରେଣ୍ଟ? I2, ଏନକେ ଆସୁଛି ମନେ କର I3। ଆର୍ ଇନୁ ଦୁଇଟା ତାର ଲାଗିଛି, ଇଆଡ଼ୁ ଗୁଟେ କରେଣ୍ଟ ଯାଉଛି, ଇଆଡ଼ୁ ଗୁଟେ କରେଣ୍ଟ, ମନେ କର ଏଟା I4 ଆଉ ଏଟା ହଉଛି କାଣା? I। ତ ସେ କହୁଛେ ଇ ପଏଣ୍ଟ ଯେତେ ବି କରେଣ୍ଟ ଅଛନ୍, ସମସ୍ତଙ୍କୁ ମିଶାଲେ କାଣା ହେବା? ଜିରୋ ହେବା ବୋଲି କହୁଛେ। ବାକି କେନ୍ ମାନକୁ ପଜିଟିଭ ନେବ କହେଲା? ଇନକମିଂ କରେଣ୍ଟ ମାନକୁ କାଣା ନେବ? Positive sign. ଆଉ ଆଉଟଗୋଇଂ କରେଣ୍ଟ ମାନକୁ କାଣା ନେବ? ନେଗେଟିଭ ସାଇନ୍। ତ here sign କନଭେନସନଟା କାଣା ହେବା? ଇନକମିଂ ଯେନ୍ଟା ଆସୁଛନ୍ ସେ ପଏଣ୍ଟ କି, currents are taken as କେନ୍ sign? Positive. Taken in positive sign, ବୁଝିଲା? While outgoing currents are, outgoing ମାନେ ଯେନ୍ଟା ପଲଉଛନ୍, ଯେନ୍ଟା କି I current, I prime currents are taken in କେନ୍ ସାଇନ୍? Negative sign. ବେଲେ ଯଦି ମୁଇଁ ଆସିମି ନାଉ, କାଣା ହେବା କହ ତ? କେନ୍ କେନ୍ଟାକେ ମିଶାମି? I1 plus I2 plus I3 ପଜିଟିଭରେ ରହେବେ କି ନାଇଁ? ହଁ କି ନାଇଁ? ଆଉ କିଏ କିଏ ନେଗେଟିଭରେ ରହେବେ? Minus I4 minus I5 equal to କେତେ ହେବା? 0। ତାର ଅର୍ଥ ଇନୁ ଆମକୁ ମିଲଲା ଯେ, କାଣା ମିଲଲା? ଯେ or it implies that I1 plus I2 plus I3 is equal to କାଣା ହେବା? I4 plus I5 ହେବା କି ନାଇଁ? ଇନେ ନେଗେଟିଭ ଥିଲା, ସିଆଡ଼କେ ଗଲେ କାଣା ହେଇଯିବା? ପଜିଟିଭ। ତ ଇନ ଆମେ କାଣା ଲେଖି ପାରମା? Incoming current is always equal to, is always equal to dash। କହ ତ। Incoming current is always equal to dash। ଏନ୍ତା ବୁଝୁଛ ସମସ୍ତେ? Incoming current is always equal to I4 plus I5। ନି ଦିଶବାର। ଇନକମିଂ କରେଣ୍ଟ ମାନେ କାର ସାଙ୍ଗେ ସମାନ ହେଲେ? ଆଉଟଗୋଇଂ କରେଣ୍ଟ ସାଙ୍ଗେ। ମୁଇଁ ହେଟା ବୁଝଉଛେ, ତମେ ଲେଖବ ବେଲେ କାଣା ବୁଝବ? କାଣା ଗୁଟେ କହେଲେ କି କେବେ ଶୁଣ ନି, ମୁଇଁ କହେସି ଲେଖଲା ବେଲେ, ବୁଝାଲା ବେଲେ ନି ଲେଖବ, ତମକୁ ଟାଇମ୍ ନି ଦିଆ ହୁଏ ଲେଖବାର। ତ ଇନ ମୁଇଁ କାଣା କହିଲି? Incoming currents are always equal to କାଣା ହେସି? ଆଉଟଗୋଇଂ କରେଣ୍ଟ। ଯେତ୍କି କରେଣ୍ଟ ଆସୁଛନ୍, ସେତ୍କି କରେଣ୍ଟ ଯିବାର ସାଙ୍ଗେ ସମାନ ହେବା। ମନେ କର 5, 7, 12, 5, 7, 12 ମିଶାଲେ କେତେ ହେବା? 5, 7, 12 ମିଶାଲେ କେତେ ହେବା? 24 ଏମ୍ପିୟର। 24 ଏମ୍ପିୟର ଯଦି ତିନି କରେଣ୍ଟ ଆନୁଛନ୍, ଇନୁ ଯେନ୍ ଦୁଇଟା କରେଣ୍ଟ ଅଛନ୍, ସେମାନେ ମିଶିକରି ବି କେତେ ଏମ୍ପିୟର ଏକା ହେବେ? 24 ଏମ୍ପିୟର। ତ incoming current is always equal to କାଣା ହେବା? ଆଉଟଗୋଇଂ କରେଣ୍ଟ। ବୁଝିପାରିଲ? ତାପରେ ଇ ଲ କେ କୁହାଯାଏସି, this ଲ ମାନେ first law is based on the principle of conservation of କାଣା? ଚାର୍ଜ। ବୁଝିହେଲା? ଯେତ୍କି କରେଣ୍ଟ ଆସବା, ସେତ୍କି କରେଣ୍ଟ ଯିବା। Hence, Kirchhoff's first law is based on the principle of କାଣା? କନଜରଭେସନ ଅଫ କାଣା ହେବା? ଚାର୍ଜ। ବୁଝିପାରିଲ ସମସ୍ତେ କି କାଣା ଡାଉଟ୍ ଅଛେ କହ? Have you any doubt regarding any topic? Then you can.